ମୋର୍ ସାଙ୍ଗେ ଆଜି ଏନ୍ତା ଘଟଣା ଗୋଟେ ଘଟିଗଲା, ମୁଇଁ ତ ପୁରା ଦିନ ଯାକ ଉଦାସ ନା ରହୁଥିଲି। ସୋ ଗାଇଜ୍, କଥା କିଛି ଏନ୍ତା କି ଗଲା ରାତି ମୁଇଁ ଯେତେବେଲେ ଛାତ ଉପରେ ବସିକରି ଭିଡିଓ ମାନେ ଦେଖୁଥିଲି, ସେ ଟାଇମ୍ ରେ ମୋର୍ ଡାଟା ସରିଗଲା, ଯାହାର ଦ୍ୱାରା କି ମୋର୍ ସିମ୍ କାଢି ଦେଇକରି ଘରର୍ ସିମ୍ ଲଗେଇଥିଲି ମୁଇଁ। ଆଉ ସେ ଟାଇମ୍ ନ ଧୋକା କରିଲା ଏନ୍ତା ଦେଲା ତ ମୋର୍ ସିମ୍ ପୁରା କାଇଁ ହଜିଗଲା। ଆଉ ସେ ସିମ୍ କେ ଖୋଜବା କାଜେ ମୁଇଁ ପଲେଇ ଆଇସି ତଲେ। ତଲେ ଆସିକରି ଖୋଜଲା ପରେ ଜାନବାକେ ପାଇଲି କି ଆର୍ ସିମ୍ ତ ନି ମିଲେ, ବାକି କାଗଜ ମିଲଲା, ଯେନ୍ ର କି ସିମ୍ ରଖିଥିଲି ସେ କାଗଜ ନ। ତ ରାତି ନ କେତେ ଟାଇମ୍ ଖୋଜା ଖୋଜି କଲା ପରେ ବି ନି ମିଲି। ଦେନ୍ ସକାଲ ଯେନ୍ତା ହେଲା ସକାଲେ ପଲେଇ ଆଇସି ଖୋଜବା କାଜେ। ବଟ୍ ଅଫସୋସର କଥା କି ସକାଲେ ଖୋଜଲା ପରେ ବି ନି ମିଲି ସିମ୍। ଆଉ ଏନ୍ତା ଖୋଜା ଖୋଜି କରୁଥିଲା ବେଲେ ମୋର୍ ପାଖ ପଲେଇ ଆଇସି ମୋର୍ ଭାଞ୍ଜି। ଆଉ ସେ ବି ମୋର୍ ସାଙ୍ଗେ ମିଶିକରି ଖୋଜବାର୍ ଲାଗି ପଡୁଛି ବାଟେ। ଆଉ ଆମର ଦୁଇ ଲୋକ ଏନ୍ତା କେତେ ଖୋଜା ଖୋଜି କରି ସାରଲା ପରେ ବି ସିମ୍ ନି ମିଲି। ପରେ ସେ ଟାଇମ୍ ନ ମୋର୍ ଭାଞ୍ଜି କେ ପଲେଇ ଆଇସି ଗୋଟେ ଆଇଡିଆ। ଆଉ ତାର ଆଇଡିଆ ଟିକେ ଦେଖ। ଇଟାକେ ଖନେ ଉଡ଼ାବାର ଅଛେ। ଆଉ ସିରିୟସଲି ୟାର, ମୋର୍ ଭାଞ୍ଜିର ଏନ୍ତା IQ ଦେଖଲା ପରେ ତ ମୁଇଁ ପୁରା ଶକ୍ ହେଇଗଲି ପୁରା। ଆଉ ସିରିୟସଲି ୟାର, ସେ ପାଖେ ଯଦି କର ସିମ୍ ଥିଲେ ତ ଗ୍ୟାରେଣ୍ଟି ମିଲତା ଏକା। ଫେର୍ କାଣା କରବା, ମୋର୍ ଭାଞ୍ଜିର ଏତେ କୋସିସ୍ ପରେ ବି ସିମ୍ ନି ମିଲି। ଏନ୍ତା ଖୋଜା ଖୋଜି କଲା ପରେ ଯେତେବେଲେ ସନ୍ଧ୍ୟା ହେଇଗଲା, ସେ ଟାଇମ୍ ନେ ମୁଇଁ ପଲେଇ ଆଇସି ଛାତ ଉପରେ। ଆଉ ଇ ସିମ୍ ହଜବା ସତୁର ମୋର୍ ହାଲତ ଦେଖି ପାରୁଥିବେ ଗାଇଜ୍, କେନ୍ତା ହେଇଛି ଯେ ଆଜି। ଆଉ ସିରିୟସଲି ୟାର, ଆଜି ଦିନ ଯାକ ପୁରା ସିମ୍ ଖୋଜି ଖୋଜି ପୁରା ହାଲତ ପୁରା ଢିଲା ହେଇଗଲା। ଆଉ ମୋର୍ ସିମ୍ ର କଥା ଭାବି ଭାବି ଛାତ ଉପରେ ଯେନ୍ ପ୍ରକାର ରାଉଣ୍ଡ ମାନେ ମାରୁଥିଲି ନି କୁହନା। ଆଉ ଫାଇନାଲି ଗୋଟେ ଭଲ୍ ସେ ଖୋଜଲା ପରେ ଇଆଡ଼େ ମକେ ମିଲିଛି ସିମ୍, ଯେନ୍ କି ଛାତ ଉପରେ ପଡିଥିଲା ସିମ୍। ଆଉ ଇ ସିମ୍ କେ ମୁଇଁ ଦିନ ଯାକ ତଲେ ଖୋଜି ଖୋଜି ପୁରା ଦିନ ପଲେଇ ଗଲା। ବାକି ଇ ସିମ୍ ମହାରାଜା ସ୍ଲାବ୍ ଉପରେ ବିଶ୍ରାମ କରିଥିଲେ। ଆଉ ଇ ସିମ୍ ମିଲବା ଖୁସି ନ ମୁଇଁ ଏତେ ଖୁସି ନି ଥିନା, ବାକି ମୋର୍ ଭାଞ୍ଜି ଯେନ୍ ପ୍ରକାର ଖୁସି ଥିଲା ଯେ। ଆଉ ଆଜି ଦିନ ଯାକ ତଲେ ଉପରେ ତଲେ ଉପରେ ହେଇକରି ତ ପୁରା ଦିନ ଆଗ ଗୋଟେ ପଲେଇ ଗଲା।